ସାଙ୍ଗମାନେ, ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ସମସ୍ତେ ଭଲ୍ ଅଛୁଁ। ଆଉ ଆଏଜ୍ ଦିନ୍ ହେଇଗଲାନ ସୋମବାର, ତ ଆମେ ଇଟା କେନ୍କେ ବାହାରିଛୁଁ। ତ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଫେର୍ ଜାନବେ ଆମେ କେନ୍କେ ଯାଉଛୁଁ ଯେ। ତ ଚାଲୁନ୍ ଫେର୍ ଯିମା, ହେଟା ତାର୍ ବାପା ଗାଡ଼ି ଆନୁଛନ୍। ଆଉ ଏଇଟା ଦେଖୁନ୍, ଆମେ ସାମାନ ପାତି ଇନୁ ରଖିଥିଲୁ, ତ ଏଇଟା ସବୁ ଚନ୍ଦନ ଯୁଗରେଇ ନଉଛନ୍। ଆଉ ଏଇଟା ଆମର୍ ବାବୁ ଯିମି ଯିମି ବୋଲି ହେଟା ରେନ୍ କରୁଛେ। ଆଉ ଇ ସାମାନ ପାତି ପଟି ପଟା ଇ ସବୁ ଦେଖିକରି ତ ଅନୁମାନ କରିନେବେନ ଯେ ଆମେ କେନ୍କେ ଯାଉଛୁଁ ବୋଲିକରି। ତ ଫେର୍ ମୁଇଁ ବତାମି ଆମେ କେନ୍କେ ଯାଉଛୁଁ ଯେ। ଆଉ ଏଇଟା ଆମେ ବାହାରି ଗଲୁ। ଆଉ ଏଇଟା ଦେଖୁନ୍, ଏଇଟା ହଲ୍ଦିପାଲି ଛକ୍ ଏ। ତ ଇନୁ ପୁରା ତିନି ଆଡ଼କେ ଏନ୍ତା ରାସ୍ତା ଅଛେ, ସିଆଡ଼କେ ବରପାଲି ଯାଏସନ୍, ଇଆଡ଼କେ ସହେଲା ସିଧା ରାସ୍ତା, ହେନ୍ତି ଏଇଟା ତିନି ଚାରିଟା ରାସ୍ତା ଏନ୍ତି ଅଛେ ନ। ଆଉ ଏଇଟା ଆମେ ଯାଉଛୁଁ ଏଇଟା। ଆଉ କାଁ କରବ, ହଠାତ୍ ବି ଏନ୍ତା କିନି, ଏଇଟା ତ ଜାନିଥିବେ ନ, ଆମେ ହସ୍ପିଟାଲ୍କେ ଯାଉଛୁଁ ବୋଲିକରି। ଆଉ କାଁ କରବ, ପୁରା ଘାଏକେ କାଣା ହେଇଯାଏସି ଯେ କାଁ କରବ, ସାଙ୍ଗେ ସାଙ୍ଗେ ହସ୍ପିଟାଲ୍କେ ଯିବାର୍କେ ପଡ଼୍ସି, ଆଉ ହେନ୍ତା ହିଁ ହେଇଛେ। ଆଉ ଏଇଟା ଦେଖୁନ୍, ଏଇଟା ଆମେ ଭଟଲି ଛକ୍ ପାସ୍କେ ପହଞ୍ଚି ଗଲୁନ। ଆଉ କେତେ ପୋଡ଼୍ ଦେଖ, ଏଇଟା ଭଟଲି ଛକ୍ର କିନି, ହେନୁ ହେନ୍ତା କାଏଁ ଥିଟା ହେଟା ଯାଉଥିଲେ ଯେ କେତେଟେ ପୋଡ଼୍ ଯାଉଥିଲେ। ଆଉ ଏଇଟା ଭଟଲି ଛକ୍ ଏ, ଆଉ ଭଟଲି ଛକ୍ର ହେନୁ କିନି ଆଗ୍କେ ହେନୁ ଟ୍ରାଫିକ୍ର ଇଏଟା ଥିଲା, ତ ଏଇଟା ଫେର୍ ବନବା ମିତା ଲାଗୁଛେ, ତ ସେଟାକେ ଧସକେଇ ନେଇଛନ୍ ସବୁ। ଆଉ ହେଥିର୍ଲାଗି ପୁରା କେତେ ପୁରା ଚଉଡ଼ା ଲାଗୁଛେ। ବେଲେ ଦେଖୁନ୍, ଏଇଟା ଆମେ ଯାଉଛୁଁ। ଆଉ କେନ୍କେ ଯାଉଛୁଁ ଯେ ବି ମୁଇଁ କହେମି, ଆଉ କେନ୍ଥିର୍ ଲାଗି ଯାଉଛୁଁ ଯେ ବି କିନି ଆଗ୍କେ ମୁଇଁ ଭିଡ଼ିଓରେ ବତାମି କେନ୍ଥିର୍ ଲାଗି ଯାଉଛୁଁ ଯେ। ଆଉ ଏଇଟା ଆମେ ପହଞ୍ଚି ଗଲୁ, ତ ଇନୁ ଗାଡ଼ି ଚନ୍ଦନ ସେ ନେଇଗଲେ, ଆଉ ଆମେ ଇନୁ ରହେଲୁ। ତ ଏଇଟା ଦେଖୁନ୍, ଏଇଟା ଆମେ କିଶୋରୀ ନର୍ସିଂ ହୋମ୍କେ ଆଇଛୁଁ, ଆଉ ହସ୍ପିଟାଲ୍ କେସ୍ରେ ହିଁ ଏଇଟା ଆଇଛୁଁ। କାଁ କରବ, ପୁରା କିଛିକେ କିଛି ନାଇଁ ହେଇଥିଲେ ବି ଘାଏକେ ଜେଡ଼େ ଜେଡ଼େ ବେମାର୍ ମାନେ ଜନା ପଡୁଛେ ଯେ କାଁ କରବ, କେଭେ କେଭେ ତାର୍ ଲକ୍ଷଣ ଟିକେ ବି ନାଇଁ ଜାନିକରି ହେନ୍ତା ହିଁ ହେଇଛେ। ଆଉ ଏଇଟା ମୋର୍ ନାନୀର ଏଇଟା କରବାର୍କେ ଆମେ ଆସିଥିଲୁ, ମୋର୍ ନାନୀକେ ଦେଖାବାର୍କେ। ତ ଏଇଟା ଆମେ ଦୁହି ଲୋକ ଏନୁ ବସିଛୁ ମୋର୍ ନାନୀ ସାଙ୍ଗେ। ଆଉ ତେହେରୁ କିନି ତାପରେ ଏଇଟା ବ୍ଲଡ଼୍ ଟେଷ୍ଟ କରି ଗଲେ, ଆଉ ତାର୍ ବାପା ଆଉ ମୁଇଁ ଏଇଟା ବସିଛୁ, ମୋର୍ ନାନୀ ଆଉ ମୋର୍ ବଇନ୍। ତାପରେ ବ୍ଲଡ଼୍ ଟେଷ୍ଟ କରି ଗଲେ, ଟେଷ୍ଟ କାଁ କାଣାଟା ବନିହାନ୍ଟେ ଟେଷ୍ଟ ଏଇଟା କରାକୁରି ଲାଗଲା ଏଜ୍ ଆଡ଼ମିଟ୍ ହେବା ତ, ବେଲେ ସେଥିର୍ଲାଗି ସେମାନେ କିନି ଯାଇଛନ୍, ଆଉ ଆମେ ଏଇଟା ବସିଛୁଁ। ଆଉ ଏଇଟା ଆସ୍ଲେନ ସେମାନେ, ବାକି ସବୁ ଫର୍ମାଲିଟି ପୁରା ହେଇଗଲାନ, ତାର୍ ମାନେ କାଗଜ ପତର୍ ଯେନ୍ଟା ବି କରବାର୍ କଥା। ଆଉ ଏଇଟା ଆମେ ଆଡ଼ମିଟ୍ ହେବାର୍ ଲାଗି ଉପର୍କେ ଏଇଟା ଚଢ଼ୁଥିଲୁ, ଉପରେ ଆମେ ହେନୁ ଥିଲୁ। ଆଉ କିନି ଆଡ଼ମିଟ୍ ପାତି ସବୁ ସରୁନ୍ ସରୁନ୍ ଏଇଟା 12:30, ଏଗାଡ଼କେ କେତେ ଟାଇମ୍ ତ ହେନ୍ତା ପ୍ରୋବ୍ଲେମ୍ ନୁ ଟାଇମ୍ ଟୁମା କିଏ ସୋର୍ କରୁଛେ କି ଯେନ୍ କାଁ କରବ। ଏଇଟା ଆମେ ଖାଇ ଆସିଥିଲୁ, ତ ଏଇଟା ଧରିତ୍ରୀ ହୋଟେଲ୍କେ ଆମେ ଏଇଟା ଖାଇ ଆସିଥିଲୁ। ହେଲେ ଖାଇବାର୍କେ ତ ନାଇଁ ଦେବାର୍, ଭିତରେ ପାର୍ସଲ୍ ଦଉଛନ୍, ତ ପାର୍ସଲ୍ ଆନିକରି ଆମେ ଏନ୍ତା ବାହାର୍କେ ନେଲୁ ଆଉ ସେନୁ ଖାଏଲୁ। ଆଉ ଇହାଚିନି କେହେନି ହୋଟେଲ୍ନୁ ବି ହେନ୍ତା ବସିକରି ଖାଇବାର୍କେ ନାଇଁ ଦେବାର୍ ତେଲ୍, ନେଇକରି ଯିବ। କିଏ ରୋଡ଼୍ ତରାନୁ ଖାଉଛନ୍, କିଏ ସାମ୍ନାନୁ ଖାଇ ନଉଛନ୍, ହେନ୍ତେ ହେନ୍ତେ ହିଁ ଖାଇବାର୍କେ ପଡୁଛେ। ଆଉ ଆମେ କାହାକେ ଭେଟ୍ଲୁ ଯେ ଦେଖୁନ୍ ଇନୁ। ତ ଏଇଟା ତନୁଜା ଦିଦି ଘରେ ବି ହସ୍ପିଟାଲ୍କେ ଆଇଥିଲେ, ତ ତାହାକୁ ଆମେ ଇନୁ ଭେଟ୍ଲୁ। ଆଉ ହସ୍ପିଟାଲ୍ନୁ ତ ଭିଡ଼ିଓ ପାତି କରବାର୍ ମନା ଏ, ତ ମୁଇଁ ଏଇଟା ଟିକେ ମିତାଲ୍ ଭିଡ଼ିଓ ବି କରିନେଲି। ସେ ଭିତରେ ତ ବାହାରେ ହେଇଥିଲେ ହେଇତା, ତ ତାକର୍ ବି ହରବର ଥିଲା ବେଲେ ସେମାନେ ବି ପଲାଲେ ଆଉ ମୁଇଁ ବି ପଲେଇ ଆସ୍ଲି। ଆଉ କିନି ମୁଇଁ ଏଥି କିନି ମୋର୍ ନାନୀର ହେଟା ମାନେ ବାକି କିଛି କିଛି ମୁଇଁ ନାଇଁ ଦେଖେ। ଆଉ ହସ୍ପିଟାଲ୍ରେ କେନ୍ତେ ଏନ୍ତା ସୁଟିଂ କରବ କି, ଯାହା କିଛି ଟିକେ ଟିକେ ମୁଇଁ ଜଷ୍ଟ କରିନେଇଛେଁ। ବେଲେ କିନି କାଣା ହେଇଥିଲା ଜାନିଛ କେଁ? ମୋର୍ ନାନୀର ପୁରା କିନି ଇଟା ମୁଇଁ ଆରେ ଦିନର୍ ସକାଲର୍ ଗାଧି ବୁଡ଼ି କରି ଇଟା ଆଇଛେଁ। ମୁଇଁ ଆଉ ମୋର୍ ମା ଅଛୁଁ ଆଉ ମୋର୍ ଗଇ ଇନୁ ଅଛନ୍, ତାହାକେ ଆଡ଼ମିଟ୍ କରିଛୁଁ। ଆଉ ବେଲେ ମୁଇଁ ଏଇଟା ଗାଧି ଗୁଧା ଆସିକରି ଟିକେ ପାଉଡ଼ର୍ ପୁଡା ଟିକେ ମାଖିକରି ଫ୍ରେଶ୍ ହେଇନଉଛେଁ। ଆଉ ମୋର୍ ମା ହେଟା ଚେୟାର୍ନୁ ହେନୁ ବସିଛେ ଆଉ ମୋର୍ ନାନୀକେ ସେଟା ବେଡ଼୍ନୁ ରଖିଛନ୍, ତ ମୁଇଁ ହେତେ ନାଇଁ ଦେଖାବାର୍। ତ ଇନୁ ଆମେ ଏଟା କଥାବାର୍ତ୍ତା ହେଇକରି ମୁଇଁ ଏଟା କହୁଛେଁ। ତ ତାର୍ କାଣା ହେଇଥିଲା ମୁଇଁ କହୁଛେଁ, ଦେଖୁନ୍। କେଭେ କେଭେ କିନି ତାର୍ ପେଟ୍ ଟିକେ ବି ନାଇଁ ଚେଇଁ କି ଜର୍ ଟିକେ ବି ନାଇଁ ଚେଇଁ, କିଛି କିଛି ନାଇଁ। ନାଇଁ, ତାର୍ କିଛି କିଛି ହେନ୍ତା ପ୍ରୋବ୍ଲେମ୍ ନାଇଁ। ହେଲେ ବି କାଁ କରବ, ସାଙ୍ଗେ ସାଙ୍ଗେ ଯେତେବେଲେ କିନି ଜଷ୍ଟ ଖାଲି ଟିକେ ଟିକେ ଦିନେ କି 2 ଦିନ ପେଟ୍ ଚିଆଲା, ତ ହେନ୍ତା ଏସିଡ୍ ଉସିଡାନୁ ଚିଉଛେ ନା ବଲସୁଁ କାଏଁ, ହେନ୍ତା ଚିଉଛେ ବଲୁଁ। ହେଲେ ବି କିନି ଲେଟ୍ ନାଇଁ କରି ଆଉ ଟିକେ ଟିକେ ପେଟ୍ ଚିଆଲା କି ଯାଇକରି ଦେଖାଲି ଡକ୍ଟରକେ। ତ ତ ଡକ୍ଟର ଦେଖୁନ୍ ସାର୍ କହିନେଲେ ଯେ ଇଟା ପୁରା ପେଟେ ଟ୍ୟୁମର୍ ହେଇଗଲାନ, ଆଉ ଟ୍ୟୁମର୍ ପୁରା ବଡ଼୍ ହେଇଗଲାନ, ବେଲେ କିନି ଅପରେସନ୍ କରା ଲାଗ୍ବା ବୋଲିକରି। ବେଲେ ତାପରେ ପଦମପୁରର ଆନ୍ ବେଲେ ପଦମପୁରନୁ ଦେଖାଲେ, ଆଉ ହେଟା ପଦମପୁରନୁ ତେହେରୁ ଆସିକରି ଏଟା କିଶୋରୀ ନର୍ସିଂ ହୋମ୍ନୁ ଏଟା ଅପରେସନ୍ କରିଛନ୍। ଆଉ କାଁ କରବ, କିଛି କିଛି ନାଇଁ ହେଇକରି ବି ଏତେ ବଡ଼୍ ଟ୍ୟୁମର୍ ବାହାରବା ବୋଲିକରି ବିଶ୍ୱାସ ହିଁ ଆମେ ନାଇଁ କରବାର୍। ପେଟ୍ କେଭେ କେଭେ ବି ତାର୍ କିଛି ନାଇଁ ଲାଗି। ଆଉ ଏଇଟା କିନି ଅପରେସନ୍ କରି ସାରିଛୁଁ, ଆଉ ଏଇଟା ଆରେ ଦିନଟା ସେ ବେଡ଼୍ରେ ଏଇଟା ଶୁଇଛେ, ଆଉ ମୁଇଁ ଆଉ ମୋର୍ ମା ଇନୁ ଏଇଟା ନାସ୍ତା କରୁଛୁଁ। ତ କିନି ପୁରା ଅଧା କେଜିନୁ ବେଶୀ, 3 ପା ଆଡ଼କେ ହେବା, ପୁରା ହେଡ଼କି ବଡ଼ଟେ ଟ୍ୟୁମର୍ ତାର୍ ପେଟେ ଏଇଟା କଲେ। ତ କାଏଲ୍ ଅପରେସନ୍ର ଲାଗି କିନି 6:30ନୁ ପୁରା ନେଇଗଲେ, ଆଉ କିନି ପୁରା 10:30କେ ଯାକର୍ ବାହାର୍ କରାଲେ। ତ ଆମେ ସମସ୍ତେ ପୁରା ଫୁଲ୍ ଟେନସନ୍, ପୁରା ଘବରେଇ ଯାଉଥିଲୁ। କାଁ କରି ବେଲେ ହେତ୍କିଟେ ଟାଇମ୍ କେହେନି ଅପରେସନ୍ନୁ ତ ନାଇଁ ଲାଗେ ବୋଲିକରି। ଆଉ ସେ ଅପରେସନ୍ ଥିଏଟର୍କେ ନେଇଗଲେ ତ ବାହାରେ ଇ ଲୋକ୍ କିଛି ଜାନି ବି ନାଇଁ ପାର। ବେଲେ ଏଇଟା ମୁଇଁ ସକାଲେ ଟିକେ କିନି ଏଇଟା ବୁଲି ଆସିଥିଲି ଇଆଡ଼କେ, ବେଲେ ଏଇଟା ଟିକେ ସୁଟିଂ କରିନଉଛେଁ। ବେଲେ କିଛି କିଛି ନାଇଁ ଜାନ, ସେ ଭିତରେ ତାହାକେ ରଖିନେଇଛନ୍, ବେଲେ କିନି ପାଞ୍ଚ ଛଅଟା ପେସେଣ୍ଟ ମାନଙ୍କୁ ସେନ୍କେ ଢୁକେଇଛନ୍, ତ ତାହାକେ ବସେଇଛନ୍, ଜଣ୍ ଜଣ୍ କରି ଏନ୍ତି କରୁଛନ୍। ବେଲେ ଆମେ ବାହାରେ ଦେଇକରି ପୁରା ଘବରେଇ କରି ପୁରା କେତନି କେତେ ହେଇଯାଇଥିଲୁ। ତ ସବୁଥିରୁ ଲାଷ୍ଟକେ ତାହାକେ ବାହାର କରାଲେ। ବାହାର କରାଲେ ବେଲେ ନି ପୁରା ତାର୍ ଟ୍ୟୁମର୍ ଦେଖିକରି ପୁରା ସମସ୍ତେ ଆଶ୍ଚର୍ଯ୍ୟ ହେଇଯାଉଛୁଁ, ଯେଡ଼କିଟେ ଏ ଯେ। ଆଉ ଏଇଟା କିନି ତାର୍ ଆରେ ଦିନର୍ ଭିଡ଼ିଓ ଏ। ମୁଇଁ କିନି ଏଇଟା 3 ଦିନ, 21 ତାରିଖନୁ ଏଇଟା ମୁଇଁ 24 ତାରିଖ ତକ୍ ଭିଡ଼ିଓ କଣ୍ଟିନ୍ୟୁ କରିଛେଁ। କାଁ କରି ବେଲେ କିନି ହେ ହସ୍ପିଟାଲନୁ କେନୁ ଏଡ଼ିଟ୍ କରି ପାରବ କି ଭଏସ୍ ଓଭର୍ ଦେଇ ପାରବ? ଭଲ୍ ମୁଡ଼୍ନୁ ନାଇଁ ବସବ ବେଲେ ଭଏସ୍ ଓଭର୍ ବି ଦେଇ ନାଇଁ ହୁଏ, ଭଲ୍ ନାଇଁ ଲାଗେ ବି। ବେଲେ କିନି ହେଥିର୍ଲାଗି ମୁଇଁ ଏଇଟା ଏଜ୍ ଘରକେ ଆଇଛେଁ 4 ନମ୍ବର୍ ଦିନ, ଆଡ଼ମିଟ୍ ହେଇଛେ ତେଲ୍ ବି, ଆଉ ମୁଇଁ ଏଇଟା ଭଏସ୍ ଓଭର୍ ଦଉଛେଁ। ତ ଏଇଟା ଦେଖୁନ୍, ପାର୍ସଲ୍ ଆନିଥିଲେ ବେଲେ ଆମେ ହେଟା ଖାଇନେଲୁ। ଆଉ ଏଇଟା ମୋର୍ ବୁହେନ୍ ଘରେ ଦେଖି ଆସିଥିଲେ, ତ ଏଇଟା ବସିକରି କଥାବାର୍ତ୍ତା ହଉଛୁଁ। ତ କିନି ମୁଇଁ କାଣା କହେବାର୍କେ ଚାହୁଁଛେଁ କି ପେଟ୍ ଚିଅଉ କି ଜାଣା କରୁ କିନି, ଇହାଚିନି ପ୍ରୋବ୍ଲେମ୍ ମାନେ ଯେନ୍ତା ହେଲାନ ଯେ ଟିକେ ବି ନେଗ୍ଲେକ୍ଟ ନାଇଁ କରିକରି, ଟିକେ ବି ଲେଟ୍ ନାଇଁ କରିକରି କିନି ପୁରା ଡକ୍ଟର୍ ଦେଖାବାର୍ କଥା। ଆଉ ହେନ୍ତା ହିଁ ପ୍ରୋବ୍ଲେମ୍ ଘାଏ କଟା ଘାଏ ହେଇଯାଉଛେ, କାଁ କରବ। ଆର୍ ଦେଖୁନ୍, ଏଇଟା ମୁଇଁ ମୋର୍ ନାନୀକେ ବି ଟିକେ ଦେଖେଇ ନେଲନ। ଏଇଟା 3 ନମ୍ବର୍ ଦିନ ଏ, ଟିକେ ଭଲ୍ ଲାଗୁଛେ, ତ ସେ କଥାବାର୍ତ୍ତା ଟିକେ ଏଇଟା ହଉଛେ। ଆଉ ମୁଇଁ ବି ହେଥିର୍ଲାଗି ବି ଭିଡ଼ିଓ କରୁଛେଁ ବି, ନାଇଁ ହେଲେ ମୁଇଁ ଆଗରୁ ହେତେ ସେ ଅପରେସନ୍ ଦିନଟା ହେଟା ମାନେ ନାଇଁ କରି। ଲୋକକୁ ହେଲେ କେଁ ଭଲ୍ ଲାଗ୍ସି ଯେ। ଏଇଟା କିନି ମୁଇଁ 4 ନମ୍ବର୍ ଦିନ ଯେନ୍ ଘରକେ ଆସ୍ଲି ବେଲେ କିନି ଆମର୍ ବାବୁ ପାଇ କର, ପାଇ କର ବୋଲି ପୁରା କେନ୍ତା ହେଇଯାଉଥିଲା। 3 ଦିନ 4 ଦିନଟେ ନାଇଁ ଥାଇ ଯାଉ କିନି, ପ୍ରାଚୀ ବି ନାଇନ, ପ୍ରାଚୀ କିନି ପଲେଇଛେ, ମୋର୍ ନାନୀ ଘରଟାକୁ ଯାଇଛେ। ବେଲେ କିନି ସେ ଏଇଟା ଆମକୁ ସମକୁ ନୁରି କରି କିନି ହେନ୍ତା ହଉଛେ, ଦିଦି କାହିଁ ଗଲେ, ମା କାହିଁ ଗଲେ ବୋଲିକରି। ତ ମୁଇଁ ତାହାକେ ଆସୁନ୍ ସାର୍ କିନି ନାଇଁ ପାଇକରି, ଆଉ ଏଇଟା ଗାଧି ଗୁଧା କରି ଆସ୍ଲି, ପୁରା ସବୁ କପଡ଼ା ଲତଲା କାଚ୍ଲି। ଆଉ ହସ୍ପିଟାଲ୍ନୁ ଆସ୍ବ, ଛୁଆ ପୁତା ଧର୍ବ, ଛିବ ବେଲେ ଭଲ୍ ନାଇଁ ଲାଗେ। ତ ମୁଇଁ ହସ୍ପିଟାଲ୍ନୁ ଆସ୍ଲି, ପୁରା ମୁଡ୍ ଧୋଇ ଧୁଆ କରି ସବୁ କପଡ଼ା ଲତା କାଚି କରି ଏଇଟା ଆସ୍ଲି। ଆଉ ତାହାକେ ମୁଇଁ ଏଇଟା ଟିକେ ଗେଲ ଗୁଲା ଟିକେ କରି ନଉଛେଁ, ଧରି ନଉଛେଁ। ଆଉ ସେ ରୁଷୁଛେ ଏଟା, ମତେ ଛାଡ଼ିକରି ପଲେଇଥିଲ ବୋଲିକରି। ଆଉ ଏଇଟା ଦେଖୁନ୍, ସବୁ କପଡ଼ା ମୁଇଁ କାଚିଛେଁ, ତ ଏଇଟା ମୁଇଁ ଶୁଖେଇ ନଉଛେଁ। ଏଇଟା ତାର୍ ବାପାକେ ଟିକେ ବଡ଼୍ଟେ ଆଜି ଶୁଖେଇ ନେଇଥିବ ବୋଲିଥିଲି ବେଲେ ଏଟା ମୁଡ଼ା ମୁଡ଼ି କରି ଶୁଖେଇ ନେଇଥିଲେ, ତ ସେଟା ଆସିକରି ମୁଇଁ ଏଇଟା ସବୁ ଶୁଖେଇ ନଉଛେଁ। ଆଉ ଏଜ୍ ପୁରା ବାଦଲ ବାଦଲ କରୁଛେ, ଶୁଖବା କି ନାଇଁ ଯେ ବି କେ ଜାନିଛେ। ଆଉ ମୁଇଁ ବେଗ୍ ଆଉ ଭିତରକେ ନାଇଁ ଢୁକେଇ କି ମୁଇଁ ବି ନାଇଁ ଢୁକିନ। ଆଉ ଗଲି ଆଉ ପୁରା ସବୁକେ ଗାଧି ଗୁଧା କରି କାଞ୍ଚି କୁଞ୍ଚା କରି ଏଇଟା ଆନିଛେଁ। ଆଉ ହସ୍ପିଟାଲନୁ ଆଏବ ଆଉ ହେନ୍ତା କିନି ହେନ୍ତା ସରପଟ ଢୁକିଯିବ ବେଲେ ବି ଭଲ୍ ନାଇଁ ଲାଗେ। ଆଉ ଇହାଚିନି ତ ସବ୍ ଦିନ ତକ୍ ଅଲଗା, ଆଉ ଇହାଚିନି କରୋନାର ଲାଗି ବି ବେଶୀ ଟିକେ ଏଇଟା କରବାର୍କେ ପଡୁଛେ। ତ ମୁଇଁ ଏଇଟା ଗାଧି ଗୁଧା କରି ସବୁ କପଡ଼ା କାଞ୍ଚି କୁଞ୍ଚା କରି ଆଇସ୍ଛେଁ। ଆଉ ହସ୍ପିଟାଲନୁ କାଣା କରବ, ପୁରା ବସି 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 ନର୍ସିଂ ହୋମ୍ରେ ରହେଲେ, ହସ୍ପିଟାଲରେ ତ ଟିକେ କବାର୍ ହେଲେ ଲାଗ୍ସି। ନର୍ସିଂ ହୋମ୍ରେ କାଣା ନର୍ସ ମାନେ ସବୁ ସବୁ କରୁଛନ୍, ଇ ଲୋକ୍ ଖାଲି ସେ ବସି ବସି ବିରକ୍ତ ଏ, ଜଣେ ଜୁଗିଥିବାର୍ କଥା ବୋଲିକରି, ନାହେଲେ ତ ବାକି ସବୁ ତାପନେ କରୁଛନ୍। ହେଲେ ପୁରା ବସି ବସି ପୁରା ବୋର୍ ଲାଗିଯାଏ ଆଉ କେଚକେଚା ବି ଲାଗ୍ସି ହେନ୍ତେ। ତ ମୁଇଁ କିନି ଆଏଜ୍ ତାହାକୁ ଡିସଚାର୍ଜ ନୁହେଁ କରି ତେଲ୍ ଆଉ ଏଇଟା ମୁଇଁ ପଲେଇ ଆଇସ୍ଛେଁ, ମୋର୍ ମା ଅଛେ ସେନୁ। ତ ମୁଇଁ ଫେର୍ କାଏଲ୍ ତାହାକୁ ଡିସଚାର୍ଜ କଲା ଦିନ ଯିମି। ଆଉ ଏଇଟା ଦେଖୁନ୍, ମୁଇଁ ମୁଡ୍ ମୁଡା ଧୁଇଛେଁ ବେଲେ ଏଇଟା ମୁଇଁ ସବୁକେ ପୁଛି ପୁଛା ନଉଛେଁ। ଆଉ ଆମର୍ ବାବୁ ସେ ଦେଖୁନ୍ ସେନୁ କେନ୍ତା ପେନ୍କେ ହେଟା ଢିଲିଛେ ଆଉ ଖେଲୁଛେ, ଆଉ ମୁଇଁ ବୋରିଂ ଚଲଉଛେଁ ବୋଲୁଛେ। ତ ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ଖୁସ୍ ରହୁନ୍, ସୁରକ୍ଷିତ ରହୁନ୍, ଭଲ୍ ରହୁନ୍।